କିନ୍ତୁ ମା ମାନଙ୍କର କଥାଟେ କହେମି, ମତେ ଗାଏଲ୍ ଦେଲେ ଦେବ ପଛେ। ସୋର କର, ଏ ବାବୁ, ଓଇ, ହିଆଡ଼କେ କାଣା ଦେଖୁଛୁ? ଆମର ଜାତୀୟ ପିତା କିଏ? ହଁ, ମହାତ୍ମା ମହାତ୍ମା ଗାନ୍ଧୀ, ବଢ଼ିଆ। ହଁ, ଜାତୀୟ କକା କିଏ? ଜାତୀୟ କକା। ଜାତୀୟ କକା। ନେହେରୁ। ନରେନ୍ଦ୍ର ମୋଦି ଏପରି। ନେହେରୁ, ନେହେରୁ, ଚାଚା ନେହେରୁ ବୋଲସନ୍। ଜବାହରଲାଲ ନେହେରୁ, ଚାଚା ନେହେରୁ ବୋଲସନ୍ କି ନି? ଆମର ଜାତୀୟ ପଶୁ କାଣେ? ବାଘ। ଏ ଶଲା ମାଷ୍ଟର ମୁଷ୍ଟର ଆଗରେ ବୋଲବାର ବି ନି। ନା, ଓ ନା ପଚରେ ହେଲା। ବୋଇଲେ ହେନ୍ତା ଜାତୀୟ ସବୁ ଥିସି। ମୁଇଁ ଗୁଟେ ବନେଇଛେଁ ଜାତୀୟ ଘିନାଘୁନି। କାଣେ? ଜାତୀୟ ଘିନାଘୁନି। କୁରକୁରେ। କୁରକୁରେ। ମା ମାନକର ଶାଢ଼ୀ ଘିନା। ମା ମାନକର ଶାଢ଼ୀ ଘିନା ମୁଇଁ ବନେଇଛେଁ। ଯଦି ଭଲ୍ ଲାଗବା, ଠିକ୍ କହୁଛେଁ ବୋଇଲେ ଥାଲି ଟିକେ ପିଟବ, ମା ମାନେ ହୁଲହୁଲି ଦେବ। ତୁମର ଲାଗି ଦେବ କି ନି? ନା ଦିଅ। ବୁଆ ଗୋ। ଏକ ନମ୍ବର। ମୋର୍ ଲାଗି ହୁଲହୁଲି ନା ମାଗବାର କି ତୁମର ଲାଗି ନା ମାଗବାର। ରାଧା କୃଷ୍ଣ କେଡ଼େ ବଢ଼ିଆ ଦୁଲି ଦୁଲୁଛନ୍, ତାକର ଲାଗି ହୁଲହୁଲିଟେ ଦିଅ। ଆଉ ଥରେ ହୁଲହୁଲି ଦିଅ। ଇଆଡ଼େ ହରିବୋଲଟେ ଦିଅ। ହରିବୋଲ। ଇଟା କାଣା ଧାପେନ ଦେଲା ମିତାଲ କବାର କରୁଛ? ନାଇଁ ହୋ, ନାଇଁ ହେଲେ କୋଲା କୋଲା ବଚନ ଶୁନୁଛନ୍ କି ନି ଯେ କାଇଁ ଜାନବ, ଝୁମରୁଥିବେ ବି। ହେଥିର୍ ଲାଗି ହୁଲହୁଲିଟେ ମାଗଲି, ଆଉ ହରିବୋଲଟେ ମାଗଲି। ବଏଲେ, ହଁ। ଆଜ୍ଞା। ହଁ। ଆମେ ସାର୍ଟଟେ ଘିନି ଗଲେ କି ପ୍ୟାଣ୍ଟଟେ ଘିନି ଗଲେ, ହଁ। 2 ମିନିଟ ଲାଗ୍ସି, ବାହାରି କରି ପଲେଇ ଆଏସୁଁ। ହଏ। କିନ୍ତୁ ମା ଯଦି ଶାଢ଼ୀ ଘିନି ଯାଉଛନ୍, ସକାଲୁ 9 ବଜେ ବାହାରବେ, ହଁ। କବାର କମ ଉସରେଇ ନେଇଥିବେ, ହଁ। ବାହାରବେ, ହଁ। ସମ୍ବଲପୁର ଯ, ବରପାଲି ଯ, ବରଗଡ଼ ଯ, ସହେଲା ଯ, ଯେହିଁ ଯ, କୋଟି କୋଟି ଟଙ୍କାର ଦୁକାନର ସାମାନ ଥିସି ସେନୁ। ହଁ। ଗୁଟେ ଶାଢ଼ୀକେ 15,000, 20,000, 30,000। ହଁ। କିନ୍ତୁ ଲାଖ ଲାଖ ଟଙ୍କାର, କୋଟି କୋଟି ଟଙ୍କାର ଦୁକାନର ସାମାନ ଥିଲେ ଭି, ହଁ। ଗୁଟେ ମା ଯାଇକରି ସକାଲୁ ବେଲବୁଡ଼ା ଯାଏ, ହେନ୍ତେ ହିଁ ଦୁକାନ ମାନକୁ, "ଛି ରେ, ଏ କାଣା ରଖିଛେ ଯେ ତାନୁ ଘିନବୁ?" ବୋଲି ପଲେଇ ଆଇବେ। ଆଉ ଗୁଟେ ଦୁକାନ ଯିବେ, "ଇ ତାନୁ ଦିଶୁଛେ, ରହ ତ ଯାଏସି" ବୋଲବେ। ଭିତରକେ ଯିବେ କି? ସବୁ ହେ ପିସ୍ ଦେ ତ, ହେଟା ଦେ ତ, ହେତାର ତଲରଟା ଦେ ତ, ହେ ହଲଦିଆଟା ଦେ ତ, ସେଟା ଦେ ତ କରି କରି ଅଥା କରିନେବେ। ଯୁଡ଼େ ଡାୟଲଗ ଜାନିଛନ୍। କାଁ କାଁ ଡାୟଲଗ? ଦେଖ ତ ଗୋ, ଇ କଲର ଅଲଗା ଡିଜାଇନ ଅଛେ ବୋଲେ ଦେଖ ତ। ନହେଲେ ଇ ଡିଜାଇନର ଅଲଗା କଲର ଅଛେ ବୋଲେ ଦେଖ ତ। ସେ ଦୁକାନ ପୁରା ବେଲବୁଡ଼ା ଯାକ ଇ ଖଣକେ ସେ ଖଣକ କରି ସେ କଲର ଡିଜାଇନ ଦେଖେଇ ଦେଖେଇ ଅଥା ହେଇଯିବା। ଗୁଟେ ପସନ୍ଦ ହେବା। ହଁ। ଖଣ୍ଡେ ବେଲବୁଡ଼ା ଯାକ ବାହାରିବେ ବୋଲେ ଗୁଟେ ନାଇଁ ଆନବେ। ହଁ। ବେଲବୁଡ଼ା ଯାକ ଦେଇକରି ସେ ସାଙ୍ଗେ ଯେ ଯାଇଥିବା କେତେଟା ସଫଲ, କେତେଟା ପାନ ପରାଗ ଛିଡ଼େଇଥିବା ଯେ କାଁ ଠିକ ଅଛି। ସାଙ୍ଗେ ଯେ ଯାଇଛେ, ବିହା ହେଲା ଲୋକ ଜାନବ, ଯେନ୍ ମାନେ ନାଇଁ ବିହା ହୋଇ, ସେମାନେ ଶିକ୍ଷିତ ଜାନବ, ପଛେ ହେବା। ବୋଇଲେ ଏସନ୍, ଶାଢ଼ୀ ଘିନିକରି ଆଇଲେ ଏଥର ରାତ ସାରା ଶୁଇବେ ବୋଲଛନ୍, ଝୁମରା ନାଇଁ ଲାଗେ। କେନ୍ତା? ସକାଲୁ କାହାକେ ଦେଖାଲେ ତ ଫେର୍। ଓହୋ। ବୋଇଲେ ସକାଲୁ ଫେର୍ କାହାକେ ଦେଖାବେ? ହଁ। କେନ୍ତା ଦେଖାବେ? ନନ୍ଦ କି ଡେଢ଼ ଶାଶଟେ ଘର ପାଖର ଆନବେ ଡାକି କରି। ଦେଖିଆ ତ ଲୋ ଦୀପାନ୍ତରୀର ମା। ହଁ। ମୁଇଁ ଶାଢ଼ୀଟେ ଆନଛେଁ ଯେ ତୋର ମନକେ ଆଏବା କି ନି ଯେ? ହଏ। ଇ ବେଲବୁଡ଼ା ଯାକ ଶାଢ଼ୀ ବାନିଛେ, ଫେର୍ ତାର ମନକେ ଆଏବା କି ନି ଯେ ଫେର୍ ପଚରାବା। ବୋଇଲେ ସେ ବୁପରି ଆଏବା ଫେର୍। ହଁ। ତୁଇ ଓ ବୋଲି ରେ ବୁହେନ୍, ମୁଇଁ ଆଇଲି। ନାହେଲେ ମୋର୍ ପଖାଲ ନେଇ ନେବାର ଥିଲା ଖେତ୍କେ। ବୋଇଲେ ସେ ବୁପରି ପଖାଲ ନାଇଁ ନେଇକରି ଶାଢ଼ୀ ଦେଖି ଆଇଛେ, କମ୍ ଭାଗ୍ୟର କଥା ହେ। ହଁ। ବୋଇଲେ ସେ ଆଏବା, ହେନ୍ତା ଚଉନ୍ତି ଥିବୁ ଯେ ଦେଖମି ରେ। ହେଟାକେ ଫାଡ଼ବୁ ବୋଇଲେ ସିନେ, କେତେ ହାତ ଲମ୍ବା ଅଛେ ଯେ ଗନ୍ ଦେଖମା ବୋଇଲେ। ଶାଢ଼ୀକେ ଫାଡ଼ି ନେବେ। ହଁ, ଠିକ୍ ଅଛେ, 14 ହାତ ଅଛେ। ଯେ ଶୁନ୍ ତ, କେତେକେ ଆନଲୁ? 8000 ବୋଲୁଥିଲା ଯେ ମୋର୍ ମାମୁର୍ ଶଶୁରର୍ ଝି ଏ ବୋଲିକରି, ତାର୍ ଗଇଁ ଏ ବୋଲିକରି 500 ଟଙ୍କା ଛାଡ଼ଲା ବଲବା। ନାହେଲେ ହେତ୍କି ବୋଲୁଥିଲା। ବେଲେ ସେ ତଥାପି କେନ୍ତା କରବା? ହଁ, ଠିକ୍ କହୁଛୁ ରେ ବହେନ୍, ମୋର୍ ମନକେ ଆଏଲା ଯେ ଧଡ଼ିଟା ମୋର୍ ମନକେ ନାଇଁ ଆଏଲା। ଧଡ଼ି ମନକେ ନାଇଁ ଆଏଲା ଯେ ସେ ପୁରା ଉଷୋ ମାରି ଯିବାର ଅଛେ। ଆରେ ଏଥିରେ ଫେର୍ ଫିଲେଇ ଗଲେ ଯେ ଚଲେ। କିନ୍ତୁ ମେଡିକାଲକେ ଗଲେ ତାକର କଥା କାମ ନାଇଁ ଦିଏ। କେନ୍ତା? କେନ୍ତା? ଦେଖ ତ ଗୋ, 5 ଦିନ ଜର ହେଲାନ, ଜର ହଉଛେ ଯେ, ଉଷୋ ଟିକେ ଦିଅ ତ ବଏଲେ, ମେଡିକାଲ ବାଲା କହେସି ତି କାଟିକରି ଦେବା, ଅଲଗା ଡିଜାଇନର ଦେଖ ତ ନେ ବଲ। ଉଷୋ ଅଲଗା ଡିଜାଇନର ଆନବେ କେଁ? ନାଇଁ ବଲ। କିନ୍ତୁ ମହାପୁରୁଷକେ ମୁଇଁ ବ୍ରହ୍ମା ବିଷ୍ଣୁ ମହେଶ୍ୱରକେ ମୁଇଁ ଧନ୍ୟବାଦଟେ ଦେସି ଯେ ସୃଷ୍ଟି କରିଛନ୍ ବେଲକେ, ହଁ। ନିୟମଟେ ବନେଇ ନେଇଛନ୍। କାଣା? ପିଲାମାନେ ଆମେ ଟୁକେଲ ଦେଖି ଯାଏସୁଁ। ହଁ। ଯଦି ଟୁକେଲ ମାନକୁ ପିଲା ଦେଖି ଯିବ ବୋଲି ନିୟମଟେ ବନେଇ ନେଇଥିତେ। କେନ୍ତା ହେତା? ବଏଲେ ଟୁକେଲ ଯାଏତେ କାର ଥି ହଉ କି ମୋଟରସାଇକେଲ ଥି ହଉ, ଯାଥି ହଉ ବି ହଉ। ଯାଥି ହଉ, ଯାଏତେ ଘରର ଆଗମୁଡ଼େ ବସତେ, ତାର ଇଟା ଘର ବୋଲି ଯାଏତେ ଭିତରକେ, ଚାହା ପାନି ଦେତେ, ନାସ୍ତା ପାନି, ମିକ୍ସଚର ମୁକ୍ସଚର ଯାହା ଖାଏତେ, ପିଲାକେ ବାହାର କର ଏଥର ବଲତେ, ପିଲାକେ ବାହାର କରିନେତେ ଚୌକି ଥି ବସେ, ଦେଖ, ବଏଲେ ଅଲଗା ପିସଟେ ଅଛେ, ଦେଖ ତ କେଁ ବଲବେ। ଅଲଗା ଡିଜାଇନର ଅଛେ ବଏଲେ ଦେଖ ତ କେଁ ବଲବେ। କି ଅଲଗା କଲରର ଅଛେ। କି ଅଲଗା କଲରର ଅଛେ ବଏଲେ ଦେଖ ତ। ନେ ମୋର୍ ହେ ତଲରଟା ଦେଖ, ଉପରଟା ଦେଖ, ନେ ମୋର୍ କେଁ। ଯାହା ହଉ, ମହାପ୍ରଭୁକେ ମୁଇଁ ହେଥିର୍ ଲାଗି ଧନ୍ୟବାଦ ଦେଇଛେଁ। ଓ ଇହାଦେ ପରେ କାଣା ବୋଲଛନ୍ ଜାନଛନ୍ ଆଜ୍ଞା? କାଣା ବୋଲଛନ୍? ତୁମର ଗାଁନୁ ଟାୱାର ଆଏସି କି ନି ବୋଲଛନ୍ ପରେ। ଓହୋ, ଟାୱାର ପଚରଉଛନ୍। ନାଇଁ ରେ, ରିଲ୍ କେନ୍ତା କରି ବନେଇ ପାରବି? ରନ୍ଧା ବଢ଼ା ପଛେ ନାଇଁ ହେଲେ ଚଲବା। କିନ୍ତୁ ରିଲ୍ ବନା। ରିଲ୍ ବନେ। ହଁ। ମା ମାନେ, ମତେ ଗାଏଲ ଦେବ ବୋଲେ ଦିଅ, ଜୁଗିଛେଁ। ଠିକ୍ କହେଲି ତ? ଯାହା ହଉ, ହୁଲହୁଲି ଟିକେ ଦେଇନିଅ ସିନା। ହଁ, ବୋଇଲେ ମୁଇଁ, ଆଜ୍ଞା। ହଁ। 20-25 ବର୍ଷର ଆଘର କଥାକେ ସୋର କରୁଁ। ହଁ, ହଁ। ଏନ୍ତା ଗାଁ ଖୁଇଲ ମାନେ କଂକ୍ରିଟ ନାଇଁ ହେଇଥାଇ। ସବୁ ଧୁଏଲ ବେଲ ଥିଲା। ଖେଲ କାଣା ଥିଲା? ବାଟି ଖେଲ, ଗୁଡୁ ଖେଲ ଥିଲା। ମା ମାନେ କସାରୀ ଖେଲ ଖେଲୁଥିଲେ। ହଁ। ହେତକି ବେଲକେ ସୋର କରୁନ୍। ମନ୍ଦିର ନୁ କ୍ୟାସେଟଟେ ବଜେଇ ନିଏ ପୁଝାରୀ।